ଭଲ୍ ପାଉଛେଁ, ଭଲ୍ ପାଉଛେଁ, ଲୁକି ଲୁକି ଲୋ ତୋତେ। ସୁରୁ ନାଇଁ ବଲବୁ କଟିଆ ବେଚୁଥିଲେ ବେଟା, ସୁରୁ ନାଇଁ ବଲବୁ କଟିଆ ବେଚୁଥିଲେ ବେଟା। ଏନ୍ତା ଲାଗଲା କିନି। ହ୍ୟାଲୋ ଗାଇସ୍, ଜୁହାର ଜୟ ମା ସମଲେଇ। ତ ଗୁଡ୍ ମର୍ଣ୍ଣିଂ, କେନ୍ତା ଅଛେ? ପୁରା ଭଲ୍ ଅଛେ। ତ ଫିର୍ ଆମେ ତ ଆଜି ପିକନିକ୍ କରି, ଜାନୁଆରୀ 2 ତାରିଖ ହେ, କାଲି ବି କରମୁ, ଆଜ୍ ବି କରମୁ। ତ ଆଜ୍ କେନ୍ ଜିନିଷ ତମେ ଜାନିଥିବ ନା, ଟାଇଟଲ୍ ଥମ୍ବନେଲ୍ ଦେଖିକରି। ତ ଚଲ ଯିମୁ ଇଛନ୍, କେନ୍କେ ଯାଉଛୁ, କେନ୍ କେନ୍ ସବୁ ଦେଖାମି। ଯଦି ମୋ ଚ୍ୟାନେଲ୍ ପହଲା କରି ସବୁ ଲାଇକ୍, କମେଣ୍ଟ, ସେୟାର, ଫଲୋ, ସବସ୍କ୍ରାଇବ୍ କରି ନାଇଁ ଭୁଲବ। ତ ଭିଡ଼ିଓ କଣ୍ଟିନ୍ୟୁ ଲାଗି ରହିଥ। ତ ଇଟା ଆମେ ଗାଡ଼ି ତି ବସି ଗଲୁ ନା, ଦେଖି ପାର, ଆର୍ ଗୁଟେ ଗାଡ଼ି ବି ଅଛି। ତ ଇଟା ପେଟ୍ରୋଲ ପକାବା ଲାଗି ପହଞ୍ଚି ଗଲୁ, ପେଟ୍ରୋଲ ପୁରା ପକା ପୁରା ବାହାରମୁ ଲଗୁନ୍। ଦେଖି ପାର କେନ୍ତା ମିକ୍ସଚର୍ ମାନେ ଅଛି ଇଟା, ଶାଗ୍ ଡାଲ୍ ମାନେ ସବୁ ଅଛି। ସାମାନ ମାନେ ଘିନମୁ, ଯିମୁ, ବାହାରମୁ ଲଗୁନ୍। ଇଟା ଆମେ ଘିନୁ, ଇଟା ଦେଖି ପାର, ଘିନୁ ଆରୁ ଯିମୁ ଖେଇ। ତ ଚଲ, ତମକେ ଗଲେ ଦେଖଉଛେଁ, ଇଟା ଏନ୍ତି ଆବ, ଏନ୍ତି ଯିବ, ନୂଆପଡ଼ା ହେବା ଯାସି। ଦେଖି ଦେଖ, ନୂଆପଡ଼ା। ଆର୍ କେ ମାଜିବା ଦେଖ। ଏଇ କୁନା 9 ବଜେ ଫାଲ୍ ଯିବ। ଓହୋ। ଲୁଟକି ଗଲା। ଛି, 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 ଆରେ, ନେ ସାମାନ ରେ, ଛି, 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 ଆରେ, ଆସଲା ଗାଇସ୍ ଦିଅର ନା। ତୋର ବିନା ତ ମୁଁ ଯିବୁ। ଠେଲା ଗୋଟେ ଭୁଲି ଯିବି। ଏ ମୋ ସାଙ୍ଗ ଜୁ। ପଡ଼ିଗଲେ ଗଲା। ହେଁ? ଫାଇନାଲ ପହଞ୍ଚି ଗନୁ ଗାଇସ୍, ପହଞ୍ଚି ଗନୁ ଦିଅର। ପିକନିକ୍ ମନ କରିରା। ଏଇଟା ଆମର ଚୁଣ୍ଡୁ। ଫେରା ଆଣିକା ବାହାର, ଏ ଫେରା, ଫେରା। ପିକନିକ୍ କରୁଛେ ଏଟା ଦେଖି ପାର, ପିକନିକ୍ ମାନେ। ତ ଗାଇସ୍, ଦେଖି ପାର ଜଙ୍ଗଲ ମାନେ କେନ୍ତା ଅଛି ଏଟା, ଲୋକମାନେ ଭୋଜି ଭାତି କରୁଛେ ଏଟା। କର। ଏଟା ନୁହେଁ, ପଥୁରା ଡ୍ୟାମ୍ ଗଲେ ଏଟା। ନୁହେଁ ନି ସେ ଠକୁଛେ, ଡ୍ୟାମ୍ ହେ। ଡ୍ୟାମ୍ ହେ, ଡ୍ୟାମ୍ ହେ। ପଥୁରା ଡ୍ୟାମ୍। ଏଟା ଆମକେ ଦୁଇ ଲୋକେ ବେଲା ବୋଲେ ଯାମ ବସା ଏଟା ଦେଖି ପାର। ଦେଖି ପାର, ମୁଁ ପଡଗନୁ, ଏଟା ଛୋଟା ଗୋଟେ ତଲା ଚାଲା ଲୋ। ଚାଲା ଲୋ, ଚାଲା ଲୋ। ଆମେ କେ ଆମକେ ଭୁକା ଦେଲେ। କେନ୍ତା ପାହାଡ଼, ପାହାଡ଼, ପ୍ୟାନ୍, ନଦୀ, ପାନି। ହେଁ? ଏ, ମୁଁ ତ ଗାଧନି ନା। ଆଥରେ ତୁଆଲ ନା ଯିକା? ହଇ, ନା ନି କିଏ? ପ୍ୟାନ୍ କେ କେଲ ନୁ ସିଧା? ହେଗା। ଭୋଟ ପିନ୍ଧେ ମୁଇଁ। ଯା, ଯା, ସୋମନାଥ। ତ ଗାଇସ୍, ପ୍ୟାନ୍ ଖତରନାକ ଆଛେ ଭାଇ, ଏଟା ଦେଖି ପାର। ପଥୁରା ଡ୍ୟାମ୍ ଗଲେ ଏଟା। ଡ୍ୟାମ୍ କେନ୍ଟା ହୋ? ହେଟା କେ ଡ୍ୟାମ୍? ହେଟା ଡ୍ୟାମ୍ ପରା, ହେଟା। ହେଟା ପରା ଡ୍ୟାମ୍। ଲେକିନ୍ ପ୍ୟାନ୍ ଥଣ୍ଡା, ଥଣ୍ଡା ଟିକେ। ପ୍ୟାନ୍ ଆନି ଅଛୁ ଲଗେ। ବ୍ରିଜ୍ ତଲ୍, ବ୍ରିଜ୍, ଏଟା ସାନ୍ ବ୍ରିଜ୍, ଛୋଟ ବ୍ରିଜ୍ ଗୁଟେ। ଏଟା ମନ୍ଦିର୍ ଅଛି, ଦେଖି ପାର ଏଟା ମନ୍ଦିର୍, ମନ୍ଦିର୍। ଦେଖ, ପିଆନ୍। ପୁରା ଗାଁ ଡୁନା, କେନ୍ତା ଜାଗା ପୁରା ଥଣ୍ଡା ଅଛି। ଥଣ୍ଡା, ଥଣ୍ଡା। ଖା, ଖା, ଖା। ଓ, ହ୍ୟାଲୋ ଗାଇସ୍, ଆମେ ଇଟା ଗାଧି ଯାଉଛୁଁ, ଆମର ମୋହନ ବାବୁ ସରକାର ହେଇଛନ୍ତି, ସେଥିପାଇଁ ସେମାନେ 12 ବାଜେ ଗାଧୁଛନ୍ତି, ତାଙ୍କର କାମ ବହୁତ ଅଛନ୍ତି ଆଉ। କିନି କହ? ହେଁ? ଏ। ଇଟା ଆମେ ଯାଉଛୁଁ, ଦେଖି ପାର, ଝାଟି ମାଟି ଭଙ୍ଗେଇ, କାର୍ଟୁନ୍ ଭଙ୍ଗେଇ। ଚକ୍, ଚକ୍, ଚକ୍। ଜୟ ଶ୍ରୀ ରାମ। ଆମେ ଯାଉଛୁଁ, ପହାଡ଼ ମାନେ ଦେଖି ପାର, ପହାଡ଼ ମାନେ ବଡ଼ ବଡ଼ଟା ଅଛି ଇଟା। ଏନ୍ତା ଗିରଲେ କିନି, ପୁରା ଲାଖେ ମାଫିଆ ଏନା। ମୋର୍ ବୋଟ୍ ଏକା। ଗାଇସ୍, ଧର, ଧର, ଧର। ଜାହାଜ ଅଛି, ଦେଖି ପାର ଇଟା। ଓ, ସୋ, ହ୍ୟାଲୋ ଗାଇସ୍, ଇଟା ଫଟୋ ସୁଟ୍ ମାନେ ଇଟା ନେ ସେ, କେତେ ବଡ଼। ଲୋକେସନ୍ ମସ୍ତ ଅଛି ଗାଇସ୍, ଲୋକେସନ୍ ଦେଖିପାର କେନ୍ତା ପାହାଡ଼। ମନ୍ଦିର ବାଟେ ଯାଉଛୁଁ ଇଟା। ଏଇ ବାଟେ ସେନ୍ତି ଯିବ ଆର୍ ଏନ୍ତି ବୋଇଲେ ସେ ମନ୍ଦିର। ଗାଡ଼ି ମାନେ ଦେଖ କେତେ ଖାଲି ଅଛି ଖାଲି ଇଟା। ସେ ବାଟେ ଅଛି ଖୁବ୍, ଇ ବାଟେ ନିନ ଖୁବ୍। ତ ଜୟ ଶ୍ରୀ ରାମ ହନୁମାନ, ଜୟ ହନୁମାନ କି ଜୟ। ମନ୍ଦିର ଆସନୁ, ଏ ପର ଶିବ ମନ୍ଦିର ଏଟା। ହନୁମାନ ଡଙ୍ଗର ଦେଖ କେନ୍ତା ଖାଲି ମସ୍ତ ଅଛି ହୋ, ଜବରଦସ୍ତ ସେ ଡଙ୍ଗର। ଏ ପର ମନ୍ଦିର, ପଥର ଡ୍ୟାମ୍ ପୁରା କେନ୍ତା ଖାଲି ଅଛି। ଅନ୍ଧାର ହେଇଛି ମାନେ କ୍ୟାମେରା ଟିକେ। ଜୟ ଜଗନ୍ନାଥ। ଜଗନ୍ନାଥ ଭଗବାନ ଫଟୋ ଦେଖ କେନ୍ତା ଅଛି ଖାଲି ଗାଇସ୍। ହେନ୍ତି ଆସ୍ନୁ ଆମେ, ହେନ୍ତି ଗନୁ ଅଟକେ। ଏଟା ଗୋଟେ ଅଛି ଦେଖ, ମନ୍ଦିର ଗୋଟେ ଏଟା ଅଛି। ଏଇଟା ଜଗନ୍ନାଥ ଭଗବାନ, ଏଟା ଦେଖିପାର ହନୁମାନ, ବଜରଙ୍ଗବଲି। ଏଟା ମନ୍ଦିର ଅଛି, ଏଟା ସାମ୍ନାତି ଦେଖିପାର। ସାମ୍ନା ଆମେ ଦେଖିପାର। ମନ୍ଦିର ସାମ୍ନା ଏଣ୍ଟ୍ରି। ଇସ୍ ମନ୍ଦିର। ଦେଖିପାର ଦୋକାନ ବଜାର ମାନେ ଅଛି, ବେଗ୍ ବୁଗା ସବୁ ଅଛି ଏଠା। ଦୋକାନ ବଜାର ମାନେ, ଦୋକାନ ବଜାର ସବୁ ଏଇଟା ଅଛି। ଦେଖିପାର। କ୍ୟା କହେସି ଆର୍ ମୁଇଁ। ଚଷମା କିନବୁ କେଁ? ହେଁ? ଦେଖୁ ତ କେନ୍ତା ମିଲବା ଯେ। ଗଣପତି ବାପ୍ପା, ଗଣପତି ବାପ୍ପା ମୋରିଆ। ଏଟା ମନ୍ଦିର, ଦେଖିପାର ମନ୍ଦିର ଏଟା। ଯିମୁ ମନ୍ଦିର କେ ଇଛନ୍। ଆର୍ ଏଟା ଭିଉ ଦଉଛେ ଖାଲି, ଭିଉ କେନ୍ତା ମସ୍ତ ଅଛି ଭିଉ ଖାଲି। ହଁ, ଜବରଦସ୍ତ ଅଛି ହୋ। ପୁରା କେନ୍ତା ଅଛି ଭିଉ। ହେ ଲଗେ ଆମେ ଭୋଜି କରୁଛୁଁ ହେ ଲଗେ। ଏ ପାଖେ କେନ୍ତା ମସ୍ତ ଅଛି ପୁରା। ଲୋକମାନେ ଅଛତ୍। ଯେ ମନ୍ଦିର ଲୋକମାନେ। ତ ଗାଇସ୍, ଦେଖିପାର ମନ୍ଦିର ଏଟା, ମନ୍ଦିର ଏମିତି ଅଛି କିଛି ଭିଉ ପ୍ରକାର। ତ ଗାଇସ୍, କିଛି ଇ ପ୍ରକାର ଭିଉ ଅଛି, ଦେଖିପାର ଏଟା। ମନ୍ଦିର ଲୋକମାନେ ଫୁଲ ଲାଗି ଯାଏ, କେନ୍ତା ଭିଉ ଖାଲି ମସ୍ତ ଅଛି ହୋ। ଡଙ୍ଗର ଏଟା। Cheers. ଏଇଟା ଭାତ ଖାଉଛୁ ଆମେ, ଦେଖିପାର। ମାଂସ, ଚିକେନ, ଚିକେନ ଖାଉଛୁ। ଗାଡ଼ି ମାନେ ଦେଖି ପାରୁଥିବ ତେମେ ମାନେ, ଏନ୍ତା ଗାଡ଼ି ମାନେ ଅଛି କି ନି, ସିଧା 150, 250, 300। ମୁଚୁ ପାର୍କ। ଇଟା ଆପା, ଇଟା ଆମ୍ମା, ଇଟା ସବୁ ଅଛନ୍। ଏନ୍ତି ଅଛି ପାର୍କ ଭଲ ଇଟା। ଖାଲି ପାଇছে ନା? ହଁ, ଦେଖ। ଆମେ ଦେଖ କେନ୍ତା ଯାଇଛୁଁ ଗୁମ୍ଫା କେ। ହଁ, ଏ ଗୁମ୍ଫା ଦେଖିପାର ଗାଇସ୍। ଗାଇସ୍, ଦେଖିପାରୁଛ, କେନ? ପ୍ୟାନ୍ ଖତରା ଦେଖୁଛୁ କି? ଗାଇସ୍, କେନ୍ତା ଖତରା ଖତରା ଭିଉ ମାନେ ଅଛି। ଗାର୍ଡେନ ଦେଖିପାର ଏଟା, ମସ୍ତ ମସ୍ତ ଖତରା ଖତରା ଭିଉ ମାନେ ଏଟା ଦେଖିପାର। ପଇସା ଉସୁଲ ଏଇଟା, ପଇସା ଉସୁଲ। ଝୁଲନା ମାନେ, ଝୁଲନା ମାନେ ଅଛି। ଏନ୍ତା ଭିଉ ମାନେ ଅଛି କି ଇଟା, ତମେ ମାନେ ଦେଖି ପାରୁଥିବେ। ଖତରା ଖତରା ଭିଉ ମାନେ ଅଛି ଇଟା। ଭଲ୍ ପାଉଛେଁ, ଭଲ୍ ପାଉଛେଁ, ଲୁକି ଲୁକି ଲୋ ତୋତେ। ତୋତେ ଆଉ କିଏ, ହୋ, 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 ତୋତେ ଆଉ କିଏ ଦେଖିଦେଲେ ସହି ନାଇଁ ପାରେ ସଜନୀ। Feel my love. Feel my love, ହାୟ ହାୟ ରେ ମୋ ଚାନ୍ଦିନୀ, ମୁଇଁ ଦିବାନା I love you ଗୋ ସଜନୀ, ମୁଇଁ ଦିବାନା I love you ଗୋ ସଜନୀ। ସୁରୁ ନାଇଁ ବଲବୁ କଟିଆ ବେ ଚୁପଲେ ବେଟା, ସୁରୁ ନାଇଁ ବଲବୁ କଟିଆ ବେ ଚୁପଲେ ବେଟା। ତେଜ୍ ଖରା ଲେଖେ ଯାଉଛୁ ଗୋ ଜଲି, ନାଇଁ ଚଲାନା ଆଉ ଦିଲକେ ମଜାରେ। ହଁ କହିଦେ ଫୁଲେଇ, ଫୁଲେଇ ରେ ଗେଲେଇ, ମୁଇଁ ତୋର ପାଗଲା ରେ ପାଗିଲି। ଲାଜ କରି ମୋର୍ ଲାଜୁଛୁ ରେ, କାଏଁ କାଏଁଟା ଭାବୁଛୁ ରେ। ତୋର୍ ଠାନେ ବହୁତ ଭଲ୍ ଲାଗଲା। ମାଛ ଏନ୍ତି ମିଠା ଲଗାଇଥିଲେ କିନି, ଏନ୍ତା ଲାଗଲା କିନି, 150, 250, 300। ଗରମ ହେଲେ କରବ। ଆମେ ତ ଥଣ୍ଡା ମାସ ଦିନ ସିଡ଼ିକି ସୁଗି ଅଲକେ ଏନ୍ତା କରୁଛୁ। ସେ ମିର୍ଚା ଲଗା ଖାନା ହୋ। ଖାଇବା ପଡ଼ମା ନା କି ଭୁକେ ରହମୁ କେଁ, ତମେ କଥା କହି। ଭୁକେ ରହ, ତୁଫାନ ରଖିଲି। ତୁଫାନ କିନି। ଏତେ ଖାଉ କେଁ? ପୁରା ଦେମ ତ ହେଟା ପରେ ତୁଫାନ ଖାଇବ କେଁ, ଭାତ ଖାଇବା ଛାଡ଼ି। ତୁଫାନ ରଖିଲି ତ ମିର୍ଚା କମ୍ ଲଗାଇ ଦେଲା ମାଂସ ନ ବେଲେ। ଏ କଥା ଦେଖିବ।